ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଆଜି ହେଲା ଗୁରୁବାର, ଜୟ ମା ଲକ୍ଷ୍ମୀ। ତ ଆଜି ତ ହେଇଗଲାନ ଇଟା କେତେ ନମ୍ବର ପାଲି? 4 ନମ୍ବର ପାଲି। ବାକି ଇଥର ପାଞ୍ଚ ପାଲି ପଡୁଛେ ବୋଲି ଇଟା ଆଉ ଗୁଟେ ପାଲି ରହେଲା, ନାହେଲେ ତ ଚାର୍ ପାଲି ହେସି। ତ ଇଥର ଆଉ ଗୁଟେ ପାଲି ଅଛେ, ଲାଷ୍ଟ ପାଲିଟା ପୁନି ଦିନ ପଡ଼ବା ସେଟା। ଆଉ ବେଲେ ତେହେରୁ ବାଟର୍ ମାନେ ବାଟମୁହଁର୍ ପୂଜାର ଲାଗି ମା ଲକ୍ଷ୍ମୀଙ୍କୁ ଯେନ୍ ବରଣ କରିକିରି ଆନସନ୍, ତ ପହେଲା ବାଟମୁହେଁ କଲସ୍ଟେ ବସାବାର୍ ଲାଗି ସବୁ ମୁଇଁ ରେଡ଼ି କରିଛେଁ। ଇଟା ଗଧା ପଧା ସାରିକିରି ମୁଇଁ କିନି ଆଜି ପୁରା 2 ବଜେରୁ ଆଲାରାମ୍ ଦେଇ ଦେଇଥିଲି। ତ ପୁରା 2 ବାଜିଥିଲା ଆଲାରାମ୍ ଦେଇଥିଲି, ତ ପୁରା ଯେତେବେଲେ ବାଜିଲା ପୁରା ଚମକିକିରି ଉଠଲି। ତାପରେ ଭାବଲି 2 ବଜେରୁ ଉଠଲେ କାଁ କରମି, ବାଟମୁହଁ କିନି ଆମର୍ ଇଟା ପୁରା ଅନ୍ଧାର ଲାଗ୍ସି। ବୋଲେ ଲାଇଟ୍ ଜଲଲେ ବି ଟିକେ ଅନ୍ଧାରିଆ, ମାନେ ସବୁଆଡ଼ୁ ଅନ୍ଧାର ଦିଶବା, ଇ ଲୁକ 2 ବଜେରୁ ଉଠବ ଏକଲା ବଏଲେ ଡର୍ ଲାଗ୍ବା ବୋଲିକିରି କିନି ଫେର୍ ଘା ଶୁଇ ପଡ଼ଲି। 3 ବଜେ ତକ୍ ଫେର୍ ଶୁଇ ପଡ଼ଲି। ଫେର୍ ଧକ୍ଟେ ଅଛେ ଉଠମି ଉଠମି ବୋଲିକିରି ବଏଲେ ଫେର୍ 3 ବଜେ ଝୁମରା ଭାଙ୍ଗିଗଲା ବଏଲେ ଫେର୍ ଉଠି ପଡ଼ଲି। ଆଉ ଇଟା କିନି ବାଟମୁହାଁ ପୂଜା କରବାର୍ ଲାଗି ତ ଆନି ସବୁ ସାମାନ ରେଡ଼ି କରିକି ରଖିଦେଇଥିଲି ଗାଧେଇ ଗୁଧା ସାଇଲି ଆରୁ। ତ ହେଟା ମୁଇଁ ଗାମଲାରେ ନାଇକେଁ ଖର୍ସି ଟିକେ ରଖିଦେଇଥିଲି, ବଏଲେ ହେଟା ଖର୍ସି, ବାଟମୁହାଁ ଖର୍ସି ଟିକେ ଦେସନ୍ କିନି ଗୋବର ଯେନ୍। ତାପରେ ହେନ୍ତା ଆମେ ତ ହେନ୍ତି କରସୁଁ, ସମସ୍ତେ ହେନ୍ତି କରସନ୍ ଭଳି ଲାଗୁଛେ। ବଏଲେ ମୋର୍ ମା ମାନେ ଯେନ୍ତା କରୁଥିଲେ ମୁଇଁ ହେନ୍ତା ହିସାବେ କରସି। ବଏଲେ ଖର୍ସି ଢେଣାଟେ ରଖସନ୍ ଆର୍ ସେଥିରେ ପୂଜା କରିକିରି, କଳସ ପୂଜା କରିକିରି ସେନ ଫୁଲ, ଦୁବ, ଚନ୍ଦନ, ସିନ୍ଦୁର ସବୁ ଲଗାସନ୍। ବଏଲେ ଏଇଟା ମୁଇଁ ବାଟମୁହେଁ ବାକି ପୂଜା କଲା ବେଲକି ନାଇକେଁ ଦେଖ, ହେତେବେଲୁ ଉଠିକିରି ବି ନାଇକେଁ ମତେ ଟାଇମ୍ ନାଇଁ ହୁଏ, କେନ୍ତିକି ଯେ ମୁଇଁ ପୂଜା ପାଠ୍ ଟିକେ ଜଲ୍ଦି ଜଲ୍ଦି ଉସରେଇ ନାଇଁ ପାରେ। ବଏଲେ 3 ବଜେରୁ ବି କରିକିରି ଗାଧା ପାଧା କରିକିରି ଫେର୍ ବି ମତେ ପୁରା ସକାଲ ପାଇଗଲା। ଆମର୍ ପଡ଼ାରେ ଯେ କିନି ସମସ୍ତେ ଏତେ 5 ବଜେରୁ ବାଟମୁହେଁ ପୂଜା ସାରିକିରି ମାନେ ଲକ୍ଷ୍ମୀ ବି ବସେଇ ସାରିଥିଲେନ। ବାକି ମୁଇଁ ଦେଖ ପୁରା କେତେ ଉଜାଲା ହେଇଗଲାନ। ତ ହେନ୍ତାନୁ ହେସି, ମୁଇଁ ନାଇଁ ପାରେ ଟିକେ। ବେଲେ ଆର୍ ଗୁଟେ କଥା, କାଲି ନାଇକେଁ ଆମେ, କାଲି ବୁଧବାର ଥିଲା, ତ କାଲି ଆମେ ଦୁଇଟା ଭୁଜି ଥିଲା ଗୁଟେ ଦିନ, ବେଲେ ଯାଇଥିଲୁ ସେନ୍କେ ଯାଇକିନି। ତ ହେଥିର୍ଲାଗି ଘରକେ ଆସୁନ୍ ଆସୁନ୍ ପୁରା ଟାୟାର୍ଡ଼ ଲାଗିଗଲା, 9:30, 10 ବାଜିଗଲା କିନି ବେଲେ, ତ ସେଥିର୍ଲାଗି ବି ମୁଇଁ ଆର୍ ଉଠି ନାଇଁ ପାରଲି ସକାଲୁ କେନ୍ତିକିରି ଭଲେ। ମୁଇଁ ବାକି ବୁଧବାର ଦିନ ସବୁ କାମ୍ ନାଇକେଁ ସକାଲ 9 ବଜେ ଭିତରେ ସାରିକିରି ଆମେ 10 ବଜେ ଆଡ଼େ ବାହାରିଥିଲୁ। ଘର ପ୍ରତିଷ୍ଠାଟେ ଥିଲା ଆରୁ ସନ୍ଧ୍ୟାରେ, ତାମାନେ ରାତିରେ ମ୍ୟାରେଜ୍ ପାର୍ଟିଟେ ଥିଲା। ତ ହେଟା ଯାଇଥିଲୁ ବେଲେ କିନି କି କାଲି ପୁରା ରାତି 10:30 ବଜେ ଘରକେ ଆସ୍ଲୁ। ଆଉ କିନି ଆସ୍ଲା ପରେ ଆର୍ କିନି କାମ୍ କୁମା କରବାର୍ ଲାଗି ଇଚ୍ଛା ନାଇଁ ଲାଗଲା। ଫେର୍ ବି ବାକି ସବୁ କାମ୍ ସାରିକି ଯାଇଥିଲି, ପୁଛା ପୁଛି, ବାସନ ପତର୍ ସବୁ ଧୁଇ ଧୁଆ କରି ଯାଇଥିଲି। ବଏଲେ ହେଥିର୍ଲାଗି ନାଇକେଁ ଭାଲ୍ ଉଠି ପାରମି ନାଇଁ ପାରମି ବୋଲିକିରି ମୁଇଁ 2 ବଜେ ଆଲାରାମ୍ ଦେଇଥିଲି। ତ ଯଦି 2-3 ଘଣ୍ଟା ଶୁଇବ ବଏଲେ ଫେର୍ ଟାୟାର୍ଡ଼ ଲାଗ୍ବା ଦିନ ସାରା ବୋଇଲି ଆର୍ ଘଣ୍ଟେ ଶୁଇଦେଲି, 3 ବଜେ ଉଠଲି। ବାକି 3 ବଜେ ଉଠିକିରି ବି ଯେନ୍ତାକି ସେଟା ପୁରା ଅଲଗା ଦିନ ପଛେ ମୁଇଁ 5 ବଜେରୁ, ମାନେ ଗଲା ଯେତେଟା ପାଲି କରିଛେଁ ସବୁ 5 ବଜେରୁ ଉଠିକିରି 5 ବଜେ ପୂଜା, ମାନେ ଉଠିକିରି 5 ବଜେ ପୂଜା ପୂଜି ସରି ଯାଇଥିଲାନ। ବାକି ଏଥର ନାଇକେଁ ପୁରା ଲେଟ୍ ହେଇଗଲା। ତ କିଛି ନାଇଁ, କାଣା ଅଛି, ଭଗବାନଙ୍କୁ ଖାଲି ଭକ୍ତି ଦରକାର। ବାକି ଆମେ କହେମା କାନ ଖାଲି ଯେ 2 ବଜେରୁ କରସନ୍, 3 ବଜେରୁ କରସନ୍ ବୋଲିକିରି, ହେନ୍ତା କିଛି ନାଇଁ। ଯେ ଯେତେବେଲେ ମାନେ ଗଧା ପଧା ସାରିକିରି ସବୁ କାମ୍ ବୁତା ସାରିଦେବାର୍ କଥା, ପୂଜାଟା ଯେତେବେଲେ କଲେ ବି ଚଲସି। ତାମାନେ ଯେତେବେଲେ 12 ବଜେ ଆର୍ କରବ କାଁ, 6-7 ବଜେ ଭିତରେ ବି କଲେ ଚଲବା। ବେଲେ ଏଟା ଦେଖ, ମହାପ୍ରଭୁ ଘରକେ ଏଟା ବାଟମୁହଁର୍ ପୂଜା ସାରଲି। ତ ହେଟା ରାତିରେ ଫେର୍ ଆସ୍ଲି ଆର୍ ଝୁଟି ନାଇଁ ଦେଇ। ଦେଖ, ଇ ଝୁଟି ଦେବାର୍ ଲାଗି କିନି ମତେ ଆକ୍ଚୁଆଲି ଟାଇମ୍ ନାଇଁ ହେଲା ସକାଲୁ। ଅଲଗା ଦିନ ମାନଙ୍କୁ ହେସି କି ଆଗର୍ ଦିନ ରାତିରୁ ଝୁଟି ଦେଇଥିସି। ଇଟା ଯେ ଆଜି ନାଇକେଁ ମୁଇଁ ସକାଲୁ ଉଠଲି, ଗାଧଲି, ସବୁରେ ସାମାନ ପତର୍ ରେଡ଼ି କଲି, ସବୁ ଯେନ୍ ଫୁଲ ଫଳ ମାନେ ସବୁ ଫେର୍ ଧୁଆ ଧୁଇ କରିକି ରଖଲି। ବଏଲେ ତାର୍ ପରେ ଝୁଟି ଦେଲି ସବୁ ବେଲା କି ନାଇକେଁ, ହେଥିର୍ ଲାଗି ମତେ ବେଶୀ ଲେଟ୍ ହେଇଗଲା ଏଥର। ବାକି ମାନେ କିଛି ଟେନସନ୍ ନାଇଁ, କାଁ ହେଲେ ବଏଲେ ସିଦ୍ଧି କାଲି ନାଇକେଁ ରହିଯାଇଛେ ଉଲୁଣ୍ଡାରେ ମୋର୍ ଝିଅ ଘରେ। କାଲି ଯେନ୍ ବିହାଘର୍ ଯାଇଥିଲୁ, ହେନ ସେ ରହିଗଲା, ରାତିରେ ନାଇଁ ଆସେ ବଏଲା। କେତେ ଆନବ, ରାତିରେ ଥଣ୍ଡା ହେବା ବୋଲି ତାହାକେ ସେନ ରଖିଦେନୁ। ବଏଲେ ଇହାଛିନି ଆମେ ଦୁଇ ଜଣ ଖାଲି ଅଛୁଁ, ହଜବେଣ୍ଡ ୱାଇଫ୍, ସେଥିର୍ଲାଗି ଆରାମ୍ ଆରାମ୍ ସେ ବି ମୁଇଁ ପୂଜା କରୁଛେଁ, ନାଇଁ ହରବର ହେବାର୍, ଯେତେ ଟାଇମ୍ ହେଲେ ବି ଚଲବା ବୋଲଛେଁ। ଆର୍ ଗୁଟେ କଥା ଆଜ୍ଞା ଆଜି ଫେର୍ ଡ୍ୟୁଟି ନାଇଁ ଯାନ୍, ସ୍କୁଲ୍ ତାକର୍ ନାଇଁ ଯାନ୍, ତ ସେଥିର୍ଲାଗି ମୁଇଁ ଆରାମସେ ରନ୍ଧାବଢ଼ା କରମି, ଆରାମସେ ପୂଜା ପାଠ୍ କରସି ବୋଲି କେତେ ଭଲସେ ମୁଇଁ ଧୀରେ ସୁସ୍ଥେ କରୁଛେଁ। ଆର୍ ଏନ୍ତି କରବ ବୋଲେ କିନି ଭଲ୍ ଲାଗ୍ସି, ଶାନ୍ତି ଲାଗ୍ସି। ଆର୍ ହରୁବଟୁ କରବ ବୋଲେ ଟିକେ ନାଇଁ ଭଲ୍ ଲାଗେ ଦେଖବ। ହେଲେ ଆରାମସେ ପୂଜା ପାଠ୍ ଗୁଟେ ଏନ୍ତା ଜିନିଷ୍ ନି, ଶାନ୍ତି ମନରେ କରବାର୍ କଥା। ପୁରା ଭକ୍ତିରେ ତାରପରେ ହେଇକିରି ଆଏସି ଶାନ୍ତିରେ କଲେ। ହରୁବଟୁ କରୁଥିବ, ଇଆଡ଼େ ରାନ୍ଧ୍ମି, ତାହାକୁ ଦେମି, ଏନ୍ତିକିରି କଲେ କିନି ପୂଜା କଲା ବି କଲା ବାଗି ନାଇଁ ଲାଗେ। ବେଲେ ଆଜି ମୋର୍ କିଛି ଟେନସନ୍ ନାଇଁନ, ତ ସେଥିର୍ଲାଗି ମୁଇଁ ଆରାମସେ ବଢ଼ିଆ ସେ ଭିଡ଼ିଓ ପତର୍ ବି କରି ପାରିକିରି ମାନେ କରୁଛେଁ ପୂଜା। ତ ଦେଖ, ତାହିରୁ ବାକି ମୁଇଁ କେତେ ସାମାନ୍ ନାଇକେଁ ଆଗର୍ ଦିନ ମୁଇଁ ଆର୍ ଘିନି ନାଇଁ ପାରଲିନ, କେତେଟା ସାମାନ୍ ନାଇଁ ହେଇକିରି ବି ମୁଇଁ ଚଲେଇ ଦେଇଛେଁ। ମେନ୍ ଦେଖ ସିନ୍ଦୁର, ମହାପ୍ରଭୁ ଲକ୍ଷ୍ମୀଙ୍କୁ ସିନ୍ଦୁର ଆର୍ ନାଇଁ ଥେ ମୋର୍ ପାଖେ, ତ ଖାଲି ଚନ୍ଦନରେ ଏଇଟା କଲି। ତ ତ ଏଇଟା ଦେଖ, ମହାପ୍ରଭୁକୁ, ଲକ୍ଷ୍ମୀକୁ ଏଇଟା ହଲ୍ଦି ପାନି, ଘିଅ ଟିକେ, ଫୁଲ ଫୁଲା ଦେଇକି ଯେନ୍ତା କରସନ୍ ନାଇଁ କାଁ, ମୁଇଁ ମହାପ୍ରଭୁକୁ ଗଧେଇ ଦେଲି, ମା ଲକ୍ଷ୍ମୀଙ୍କୁ। ଗଧେଇ ସାରିଲା ପରେ ତାପରେ ଏଇଟା କଳସ ପୂଜାଟେ ଆଉ କରିଦଉଛେ। ତ ଇନ ବି ଗୁଟେ କଳସ, ଇନ ତ ମେନ୍ କଳସ ବସାବାର ପଡ଼୍ସି। ଆଉ ମୁଇଁ ଦୁଇଟା କଳସ ବସାସି, ବାଟମୁହାଁ ଗୁଟେ ଆର୍ ଲକ୍ଷ୍ମୀଙ୍କର ଗୁଟେ। ତ ଏଇଟା ଧାନ ପେଣ୍ଡିଟା ରଖିଦଉଛେ। ବେଲେ କିନି ହେନ୍ତି ନ ଆଜି ମୋର୍ ପୂଜା ପାଠ୍ ହେଲା। ତ ତାପରେ ଏଇଟା କେତେ ମୁଇଁ କେନ୍ତି ଭଲେ ନାଇଁ କାଁ, ତାମାନେ ଶିବାନନ୍ଦର ମା'କେ, ଆମର୍ ପାଖେ ରହେସନ୍, ତ ତାହାକୁ କହିଦେଇଥିଲି ଯେ ଅଏଁଲା ଡାଲ, ଆମ୍ ପତ୍ର ଆରୁ ଦୁବ ଇଟା ମାନେ ଟିକେ ଟିକେ ମୋର୍ ଲାଗି ଆନି ଦେଇଥିବ ବୋଲିଥିଲି। ସେ ବିଚରି ନାଇଁ କାଁ ରଖିଦେଇଥିଲେ ବୋଲ ତ, ତାକର୍ ଲାଗି ବୋଲି, ନାହେଲେ ମୁଇଁ ରାତିରୁ କେନ୍କି ତୁଲି ଯାଇଥିତି ଦୁବ। ବେଲେ ଆସ୍ଲି ଯେନ୍ତା କିନି 10 ବଜେ ତାକର୍ ଘରକେ ଗଲି, ଆଉ ତାକର୍ ଘରୁ ହେଟା ସବୁ ଆନ୍ଲି, ଦୁବ, ଅଏଁଲା ଡାଲ ସବୁ ତୁଲିକି ରଖିଥିଲି। ଫୁଲ୍ ବି ରଖିଦେଇଥିଲି। ତାକର୍ ଘରେ କେତେରେ ଫୁଲ୍ ଜଗେଇଛନ୍ ବୋଲ ତ, ବେଲେ ଫୁଲ୍ ବି ରଖିଦେଇଥିଲି। ବେଲେ ଜରିରେ ଗଲି, ଆଇଲି ଯେନ୍ତା ରାତିରେ ନାଇଁ କାଁ 10 ବଜେ ତାକର୍ ଘରକେ ଗଲି, କୁସାରୀ ବି ଇଟା ଦେଇଥିଲି। ତ ହେନ୍ତା ପାଖେ ଜଣେ ହେନ୍ତା ଜଣେ ଅଛନ୍ ବେଲେ କିନି ଅସୁବିଧା ସୁବିଧା ଟାଇମ୍ରେ ତାମାନେ କାମ୍କେ ଦେସି। ବଡ଼୍ କଥା ହେଲା, ମେନ୍ କଥା ହେଲା ତାମାନେ ଭଲ୍ସେ ସମ୍ପର୍କ ରଖିଥିବାର୍ କଥା ଆମର୍ ଚାରି ପାଖେ ସମସ୍ତଙ୍କର୍ ନେ। ଅସୁବିଧା ଟାଇମ୍ରେ ସେମାନେ ହିଁ କାମ୍ ଆଏସନ୍। ଏନ୍ତା ଟାଇମ୍ ଗୁଟେ ଆଏସି ଯେ ସେମାନେ ମାନେ ହିଁ କାମ୍ ଆଏସନ୍। ତ ସେଥିର୍ ଲାଗି ଆମର୍ ଚାରି ପାଖେ ଯିଏ ବି ରହୁଛେ, ସମସ୍ତଙ୍କର୍ ଭଲ୍ସେ ରହିଥିବାର୍ କଥା ପଟି ଉଟିକିରି। ବେଲେ ଏଇଟା ତାହିରୁ ମୁଇଁ ପୂଜା ସର୍ଲା। ଏଇଟା ଭୋଗ ମୁଇଁ କଦଳୀ ଆଉ ସେଓରେ ଭୋଗ ଲଗେଇଛେଁ। ଆଉ ଏଇଟା କିନି ମଙ୍ଗଳବାର ଦିନ ମୁଇଁ ସେଓ ଆନିଥିଲି ଆଉ କଦଳୀ ଆସ୍ଲା ବେଲେ ରାତିରେ, ହସ୍ପିଟାଲ୍ ସାମ୍ନାରେ ଦୁକାନ୍, ହସ୍ପିଟାଲ୍ ସାମ୍ନାରେ ତ ସବୁବେଲେ ଅନ୍ କରିଥିସନ୍ ଦୁକାନ୍ ମାନେ, ତ ସେନୁ ହେଟା କଦଳୀ ଡର୍ଜନେ ଆନ୍ଲି। ତ ବେଲେ ହେଟା କଦଳୀ ଆଉ ସେଓର ଭୋଗ ଲଗେଇଛେଁ। ଇଥର ଭାବିଥିଲି ସବୁ ପ୍ରକାରର ଫଳ ମାନେ ଆନ୍ମି ବୋଲିଥିଲି, ବାକି ଯେନ୍ ଥର ଯେନ୍ଟା କହେସନ୍, ଯେତ୍କି ଭାବିଥିବ ସେତ୍କି ହୁଏ ନାଇଁ ବୋଲସନ୍। ତ ହେନ୍ତା ହେଲା, ନାଇଁ ହେଇପାରିଲା। ତାପରେ ପୂଜା ସର୍ଲା ପରେ ଇଟା ମୁଇଁ ଲକ୍ଷ୍ମୀ ପୁରାଣ ଟିକେ ଗାଏମି। ଆଉ ବାକି ସବୁ ବହି ପୁରା ମୁଇଁ ସାରି ନାଇଁ ପାରଲି ବୋଲ ତ, ଅଧା ଗାଇଲି ଆଉ ଅଧା ରଖିଛେଁ, ମାନେ ଚିହ୍ନ ଦେଇ ଦେଇଛେଁ ଯେନୁ ଗାଏବାର୍ କଥା। ଆର୍ ଗୁଟେ ପାଲି ଆଇଲେ ସେନୁ ସେଦିନ ଲାଷ୍ଟ ସରାମି। ଇଟା ବି ଭାବିଥିଲି ଯେ ସନ୍ଧ୍ୟା ଆଡ଼େ ଗାଏମି ବୋଲିଥିଲି, ବାକି କିନି ସନ୍ଧ୍ୟା ଆଡ଼େ କେନ ଗାଇ ହେଲା। ମୁଇଁ ଯେନ୍ତା ଖାଇ ସାଇଲି କି ଯେନ୍ତା ନାଇଁ କାଁ, ଏନ୍ତା ଝୁମରାଟେ ଲାଗ୍ଲା ଯେ ପୁରା ଶୁଇପଡଲି 5 ବଜେ ତକ୍। ବେଲେ ଉଠଲା ପରେ ଫେର୍ ମଜା ଘସା ସବୁ କାମ୍ ରହିଗଲା, ମହାପ୍ରଭୁଙ୍କ ଉଠାବାର୍ ଥିଲା। ତ ସେଥିର୍ଲାଗି କିନି ଆଉ ମୁଇଁ ତାମାନେ ଆର୍ ନାଇଁ କରିନ, ମାନେ ଲକ୍ଷ୍ମୀ ପୁରାଣଟା ନାଇଁ ଗାଇ ପାରିନ। କି ଆର ପାଲି ସାର୍ମି ହିଁ ସାର୍ମି। ତ ଇ ପାଲି ଏଟା ଅଧାତିଆ ଗାଇଛେଁ। ଥରେକେ ଗାଇମି ବୋଇଲେ ବି ହେଇପାରିଥିତା। ଆଉ ଯେହେତୁ କିଛି ରନ୍ଧା ବଢ଼ାର ବି ବେଶୀ ଜଲ୍ଦି ଜଲ୍ଦି ଟେନସନ୍ ନାଇଁ ଥାଇ, ବାକି ମୁଇଁ ଆର୍ ନାଇଁ ରାନ୍ଧି ପାରିନ, ନାଇଁ ରାନ୍ଧି ପାରି ବୋଲଛେଁ, ସରି, ତାମାନେ ନାହେଲେ ମୁଇଁ ନାଇଁ ଗାଇ ପାରିନ ଆରୁ। ଏଟା ଅଧା ଗାଇଲି, ଆର୍ ଅଧା ଅଛି, ଗାଇଦେମି ଆର ପାଲି। ବୋଇଲେ ଏଟା ସିଆଡ଼େ ଯେ ଆଜ୍ଞା ଆଜି ମୋର୍ ସାମାନ୍ ବେଲେ ମାନେ କେତେ ଜିନିଷ୍ ନାଇଁ ଆନିଥାଇ କିନି, ବେଲେ ଆଜ୍ଞାଙ୍କୁ କହିଲି ବେଲେ ଫେର୍ ପଛେ ନେଇଯିମି କାଁ ବୋଲି, ଥାଉ କିଛି ନାଇଁ ହୁଏ ବୋଇଲି। ତ ସାମାନ୍ ବେଲେ କାଣା, ମହାପ୍ରଭୁଙ୍କୁ କେତେଟା ଜିନିଷ୍ ମୁଇଁ ଇଥର ହେଇଛେ, ଏମିତି ବି ତ ଆମେ କରସୁଁ ଯେନ୍ତି ମହାପ୍ରଭୁଙ୍କର ଯେନ୍ତି ତାମାନେ କଲେ ବି ଜାଣା ଦେଲେ ବି ଖାଲି ଭକ୍ତି ଦରକାର ବୋଲସନ୍। ତ ମୁଇଁ ଦେଇ ଦେଇଛେଁ ଯେନ୍ଟା ଦେବାର୍ କଥା, ଯେନ୍ଟା କରବାର୍ କଥା କରିଛେଁ। ଆଉ ହେଟା କହୁଥିଲି, କାଲି ପୁରା ଟାୟାର୍ଡ଼ ଲାଗିଗଲା। ଆଉ ଭିଡ଼ିଓ କିନି କାଲିର ଭିଡ଼ିଓ ମୁଇଁ କରିଥିଲି, ବାକି ମୁଇଁ ଯେନ୍ ସେ ମୋର୍ ମେମୋରି ଫୁଲ୍ ହେଇଗଲା ଯେ କିନି ପୁରା ସବୁ ଭିଡ଼ିଓ ମାନେ ଡିଲିଟ୍ କଲି ବେଲେ ନାଇଁ କାଁ, କାଲିର ଭିଡ଼ିଓ ମୁଇଁ ଆର୍ ଦେଇ ନାଇଁ ପାରିନ। ନାହେଲେ କେତେ ବଢ଼ିଆ ବଢ଼ିଆ ଭିଡ଼ିଓ, ଗୁଟେ ଘର ପ୍ରତିଷ୍ଠା ଯାଇଥିଲୁ ଆଉ ଗୁଟେ ଯାଇଥିଲୁ ମ୍ୟାରେଜ୍ ପାର୍ଟି। ତ ଦୁଇଥର ଭିଡ଼ିଓ କରିଥିଲି, କେନ୍ତା ସରେ କେନ୍ତି କିନି ମୁଇଁ କାଟିଦେଲି କି ଜାନେ, ତ କଟିଗଲା ସେ ଭିଡ଼ିଓ ମାନେ, ବେଲେ ଆର୍ ମୁଇଁ ନାଇଁ ଦେଇନ। ଆଉ ଏଟା ଦେଖ, ମୁଇଁ ଝୋଟି ହିସାବେ ଦେଇଛେଁ, ଆଉ ଏତେ ବଡ଼ ବଡ଼ କରି ମୁଇଁ ନାଇଁ ଦେଇକିନି ରାତି ପୁରା ସକାଲୁ ଦେଇଛେଁ। ତ ଗୁଟେ ଗୁଟେ ଖାଲି ପାହା ଚିହ୍ନ ମାନେ, ପାଦ ଚିହ୍ନ ମାନେ ଦେଇଛେଁ ଦେଖ। ବେଶୀ ଝୋଟି କାଣା କି ଦେଲେ ଫେର୍ 2 ଘଣ୍ଟା ଲାଗିଯାଉଛି, ତ ମୋର୍ ପାଖେ ଟାଇମ୍ ନାଇଁ ଥାଇ ହେଦେ। ଆଗର୍ ଦିନ ଦେଇଥିଲେ 4-5 ବଜେରୁ ଆରମ୍ଭ କରିଥିଲେ ହେଇଯାଇଥିତା। ମୁଇଁ କମ୍ ଦେଇଛେଁ, ଗୁଟେ ଗୁଟେ ଲକ୍ଷ୍ମୀ ପାଦ ମାନେ ଖାଲି ଦେଇ ଦେଇଛେଁ। ଆଉ ଏଟା ଆଜି ଭାବୁଥିଲି ନାଇଁ ରାନ୍ଧେ କାଁ ବେଶୀ ବୋଲିଥିଲି ବୋଲ ତ, ଆମେ ଦୁଇ ଜଣ ତ ଅଛୁଁ ବୋଇଲି, ଫେର୍ ନାଇଁ ଭଲ୍ ଲାଗଲା, ମନ୍ ଟିକେ ନାଇଁ ବୁଝଲା। ବେଲେ ଖଟା ନାଇଁ ରାନ୍ଧେ ବୋଲି ଭାବୁଥିଲି, ଫେର୍ ଆମ୍ବିଲ୍ ତୁନ୍ଦା ମାନେ ଏଟା ରାନ୍ଧଲି। ଆଉ ଏଟା କୋବି, ଆଲୁ, ଚନା ସବୁ ମିଶେଇକରି କିନି ମିକ୍ସ ତରକାରୀଟେ କରିଦେଇଛେଁ। ତ ଦେଖ, ଆଉ ଆଜି ମୁଇଁ ଭାବୁଥିଲି ତ ଗୁଟେ ଅଲଗା ପିଠା ବନାମି ବୋଲି ମୁଗର, ବାକି ମୁଗର ଆଉ ନାଇଁ ବୁତରେଇ ପାରିଲି ଯେ ଇଟା ଫେରି, ଇଟା ବି ବାକି ମୁଗ ଟିକେ ଫେର୍ ମିଶେଇଛେଁ, ମୁଗ ଆଉ ଅରୁଆ ଚାଉଳ ଦେଇକିରି ଦୁଦରା ପିଠା ବନେଇଛେଁ। ଆଜି ମୁଇଁ ଲଗାମି ଦୁଦରା ପିଠା ଭୋଗରେ। ଆଉ ଆଜି ନାହେଲେ ପ୍ରାୟ ଲୋକ୍ ପିଠା ମଡ଼ା ବନାସନ୍, ଇଟା ବି ଗୁଟେ ପ୍ରକାର ମଡ଼ା ଏ ନ। ତ ଇଟା ମୁଇଁ ଦୁଧଟା ପିଠା ମୁଇଁ ମୋବାଇଲରୁ ଦେଖିଥିଲି ବଲେ ତ ବହୁତ ଦିନୁ, ଆଉ ମନ୍ ବି ଲାଗୁଥିଲା, ତ ଆଜି ଭାବଲି ଆଜି ହିଁ ବନାସି ବୋଇଲି। ତ ଏଇଟା ବଢ଼ିଆ ଫୁଲୁଥିଲା, କେତେ ବଢ଼ିଆ ହଉଥିଲା, ମୁଇଁ ହେବା କି ନାଇଁ ବୋଲୁଥିଲି। ବେଲେ ବାକି କିନି ମୁଇଁ ଚିନି ଦେଇଥିଲି, ଗୁଡ଼ ଟିକେ ଦେଇଥିଲେ ବଢ଼ିଆ ହେଇଥିତା। ଗୁଡ଼ ଦେଲେ କାଁ ହେସି, ତାର୍ କଲର୍ ଗୁଟେ ପୁରା ରେଡ଼୍ ହେଇକିରି ଖଇରିଆ, ମାନେ ବଢ଼ିଆ ଦିଶସି କଲର୍ଟା ତାର୍। ଆଉ ଏଟା ସବୁ ହେଇଗଲାନ ରେଡ଼ି। ଆଜ୍ଞା ସିଆଡ଼େ ହରବରେଇ ଥିଲେନ, ହେଲାନ କି ନାଇଁ ବୋଲି। ତାକର ଗୁଟେ କାକାଟେ ଫେର୍ ଫୋନ୍ କଲେ, ଗୁଟେ ବୌଦ୍ଧ ଆଡ଼େ ଯିମା ବୋଇଲେ କିନି, ସେମାନେ ମତେ ତାରୁ ହରବରଲେ, ଜଲ୍ଦି ଜଲ୍ଦି କର, ମୁଇଁ ଯିମି ବୋଇଲେ। ତ ଫଟାଫଟ୍ ହେଟା ଅଧା ଦୁଧରା ପିଠାଟା ଛାନିଦେଲି ମହାପ୍ରଭୁଙ୍କୁ ଖାଲି ଭୋଗ ଲଗାବାର୍ ଲାଗି, ଆଉ ବାକିଟା ପଛେ କରମି ବୋଇଲି। ତ ଏଇଟା ପହେଲା ଭୋଗ ଲଗେଇ ଦେସି ବୋଇଲି, ସେ ଖାଇକିରି ଯିବେ ବୋଲିକିରି। ତ ଦେଖ, ଏଇଟା ଆନି ଆଇଛେ ଭାତ, ଡାଲି, ତରକାରୀ, ଯେନ୍ ଯେନ୍ଟା କରିଥିଲି, ଖିରି। ତାରପରେ ଏଇଟା ଘରର ମହାପ୍ରଭୁଙ୍କୁ, ମା ଲକ୍ଷ୍ମୀ ନାରାୟଣଙ୍କୁ ଭୋଗ ଲାଗି ସାରିଲା ପରେ ଏଇଟା ଘରର ମାନେ ଦେବତା ପତିଦେବ, ତାଙ୍କୁ ଭୋଗ ଲଗା ହଉଛି ଏଇଟା। ତ ଏଇଟା ତାଙ୍କର ଆଗେ ସବୁ ରଖା ହେଇଛି, ଦେଖ ସବୁ ସାମାନ। ତ ଏଇଟା ତାଙ୍କୁ ଭୋଗ ଲାଗ୍ବା, ତାପରେ ଆମେ ଖାଇମୁ। ତ ଆଜିର ଲକ୍ଷ୍ମୀ ପୂଜା ଆମର କେନ୍ତା ହେଲା ଆଜି କହେବେ କମେଣ୍ଟରେ।